ମୁଇଁ ହେଦିନ ରେଷ୍ଟୁରାଣ୍ଟ ପହଞ୍ଚିଲା ବେଲେ ଇ ଜାଗାରେ ଖଲି ଟିପା ହଉଥିଲା। ତାଙ୍କର୍ ଖଲି ଟିପା ଦେଖିକିରି ମତେ ଲାଗଲା ବଡ଼ା ଖୁସ୍। ଆଉ ମତେ କେତନି କେତେ ଭୋକ୍ ଲାଗୁଥିଲା, ତ ସୋୟାବିନ୍ ତରକାରୀ ବନେଇଥିଲା। ମୁଇଁ ସୋୟାବିନ୍ ତରକାରୀ ଟିକେ ଆନଲି ଆଉ ଇଟା ବସିକିରି ଖାଉଛେଁ ଆଉ ସବୁଆଡ଼େ ଟିକେ ନଜର ଘୁମଉଛେଁ। ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ଆମର୍ ଇ ନୂଆ ବ୍ଲଗ୍‌କେ। ଖାଲି ରାନ୍ଧବେ, ବାଢ଼ବେ ଆର୍ ଖାଏବାକେ ଦେବେ ବେଲେ ହେବା? ନାଇଁ। କେତେବେଲେ ଲୋଗୋ ଡିଜାଇନ୍ କରବେ, କେତେବେଲେ ନୂଆ ମେନୁ ବନାବେ, କେତେବେଲେ ହିସାବ କିତାବ କରବେ, କେତେବେଲେ ସବୁ ଜିନିଷ୍ ଚେକ୍ କରବେ। ହଜାରଟା କାମ୍ ଧରିକରି ସକାଲୁ 11 ବଜେରୁ ଦିନଟା ଷ୍ଟାର୍ଟ କରିଦେସୁଁ ଯେ ସେଟା ରାତିର୍ 12 କେତେବେଲେ ବାଜି ଯାଏସି ଆଉ ସୁଦ୍ ସୁତର୍ ନାଇଁ ରହେ। ନର୍ମାଲି 11 ନାଇଁ ସେ, 10 ବଜେରୁ କାମ୍ ଷ୍ଟାର୍ଟ ହେସି। ଘରୁ ଏକା କ୍ୟାମେରାରେ ନଜର ଥିସି ଆର୍ ସିଆଡ଼ୁ ଘରର୍ କାମ୍ ବି ଟିକେ ଟିକେ ଚାଲିଥିସି। ଘରର୍ କାମ୍ କାଣା, ନିଜର୍ ଯେନ୍ଟା କାମ୍, ଗଧା ବୁଡ଼ା, ନାସ୍ତା ଖାଏବାର୍, ଇ ସବୁ ଜିନିଷ୍। ଆଉ ସବକର୍ନୁ ଟେନସନ୍ ଥିସି, ହୋଟେଲ ପହଞ୍ଚିବେ କି ଜାନବେ ତିନ୍ ଚାରଟା ଷ୍ଟାଫ୍ ସେଦିନ ଆବସେଣ୍ଟ ଅଛନ୍ ବୋଲିକିରି। ଏନ୍ତା ଦୁଃଖେ ସୁଖେ ନେକ୍ସଟ ସବୁ ଜିନିଷ୍‌କେ ଚଲାବାର୍ ପଡ଼୍ସି। ଇଟା ଆଗର୍ ବ୍ଲଗ୍‌ରେ ଯେନ୍ ମୀନା ବଜାରରୁ ପାପଡ଼ ଆଉ ଯେ କାଣା ହେଟା କି ନଲି ଫଲି ଆନିଥିଲା, ସେଟା ଖାଉଛେଁ। ନେକ୍ସଟ ଦିନର୍ ସୋମବାର ଇଟା ମୁହଁକେ ଗେନ୍ଦେରେଇକିରି ପୁରା ଅଥା ବିଥା ହେଇକିରି ମୁଇଁ ଇଟା କିଚେନ୍‌କେ ଢୁକଲି, କାରଣ ଆଜି ଅଛେ ମୋର୍ ଉପାସ ଆଉ ଆମର୍ ମେନ୍ ସେଫ୍‌ଟା ଆଜି ଆସିନି, ବୋଲବମ୍ ଗଲା, ତ ମତେ ହିଁ ଅର୍ଡ଼ର ଆଜି ମାରବାକେ ପଡ଼ବା। ବିଲିଭ୍ ନି କରବେ, 12:30ରୁ ଇଟା ବାହାରୁଛେଁ କିଚେନ୍‌ରୁ ମୁଇଁ 4:30 ବଜେ, ଆଉ ଇଆଡ଼େ ଷ୍ଟାର୍ଟ ହେଇଗଲାନ ଆମର୍ ରେଷ୍ଟୁରାଣ୍ଟରେ ଲାଇଟିଂର କାମ୍, ସବୁଆଡ଼େ ଲାଇଟ୍ ଲଗା ହଉଛେ। ଏତ୍କିରେ ତୁଡ଼େ କାମ୍ ସରିଗଲା। ଫେର୍ ଇଟା ଢାବା ଆଡ଼େ ଆସ୍‌ଲି ଯେ ସିଆଡ଼େ ବି ଅର୍ଡ଼ର ଚାଲିଥିଲା ତାଲି, ମାନେ ଅନଲାଇନ୍ ବି ଆଉ ଟେବୁଲ୍‌ରେ ବି। ବୋଇଲେ ସେମାନଙ୍କର୍ ସାଙ୍ଗେ କିଛି କିଛି ଟିକେ କରି କୁରା ଲାଗଲି, ଯେନ୍ତା କି କାଟବାରଟା ଆଉ ବଢ଼ା ବୁଢ଼ି କରବାରଟା। ଆକ୍ଚୁଆଲି ନା, ଆଜି ସବକର୍ନୁ ମଜା କଥା ଇଟା ହେଲା କି ଆମର୍ ସଣ୍ଡେ ଦିନ ଧୁମ୍ ବେପାର ହେସି, ଆଉ ମଣ୍ଡେ ଦିନ ଟିକେ ଖାଲି ଯାଏସି, ନର୍ମାଲ ମଣ୍ଡେ। ଆଉ ଶ୍ରାବଣ ସୋମବାର ତ ପୁରାପୁରି ଖାଲି ଯାଉଥିଲା। ତ ଆମେ ଭାବଲୁ ଆଜି କମ୍ କମ୍ ରାନ୍ଧମୁ। ଦେଖଲା ବେଲେ ଆଜି ତିନ୍ ଥର ଭାତ୍ ବସା ହେଲାନ, ଡାଏଲ୍ ଦୁଇ ଥର ବସା ହେଲାନ, ତରକାରୀ ଦୁଇ ଥର ହେଲାନ, ଆଉ ଇଟା ତିନ୍ ନମ୍ବର ଥର ଭଜା ଭଜା ହଉଛେ। ଏନ୍ତା ହେଲେ ଷ୍ଟାଫ୍ ବି ଖୁସ୍ ହେଇଯାଏସନ୍ ଆର୍ ଆମେ ବି ଖୁସ୍। ଇଟା ଅଥା ବିଥା ହେଇକିରି ମୁଇଁ ଆସିଗଲି ଆମର୍ ଘରର୍ ଗଲି ଭିତରକେ। ତ 6 ବାଜଲା ଆଉ ଏହେଦେ ରେଷ୍ଟ କରିକିରି ଉଠଲି। ଇଟା ଧରିଛେଁ ମାୟା ଗୁଟେ ଆଉ ତାର୍ ସାଙ୍ଗେ ଚାହା ଟିକେ ଆନିଛେଁ, ଇଟା ଖାଏମି ଆଉ ଫେର୍ ବାହାରି ଯିମି ମୁଇଁ ଫେର୍ କର୍ମକ୍ଷେତ୍ରକେ। ସମସ୍ତଙ୍କୁ ଲାଗୁଥିବା କି ରେଷ୍ଟୁରାଣ୍ଟ ଅଛେ ବେଲେ ପୁରା ସେଟଫୁଲ୍ ଲାଇଫ୍ ବୋଲିକରି, ବାକି ଯାର୍ ଦୁଃଖ ସେ ତାର୍ ମନ୍ ନ ଜାନିଛେ। ହେତ୍କି ଜିନିଷ୍ ସମ୍ଭଲାବାର୍‌ଟା, ହେତ୍କି ଜିନିଷ୍ ମ୍ୟାନେଜ୍ କରବାର୍‌ଟା, ହେତ୍କି ଷ୍ଟାଫ୍ ମ୍ୟାନେଜ୍ କରବାର୍‌ଟା, ସବୁ ଜିନିଷ୍ ତ ପୁରା ହେଜା ବୁଡ଼ି ଯାଏସି। ତ ଯେନ୍ତା କି କହେଲି, କାମ୍ ଧାମ୍ ସିଆଡ଼େ ଚାଲିଛେ ବୋଲିକରି, ତ ଯାଉଁ ଦେଖମା। ଆଉ ଏହେଦେ ଜଷ୍ଟ କମେଣ୍ଟ ଆସ୍‌ଲା, ବାବୁ ଆଉ ମୁଇଁ କେନ୍ ଗୁଟେ ଭିଡ଼ିଓରେ ସର୍ଟସରେ ତମର୍ ପୁଅ କାଏଁଟା ବୋଲିକରି, ବୋଇଲେ ନିହାତି ମୁଇଁ କହେମି, ବାବୁ ଏତେ ବି ୟଙ୍ଗ ନି ଦିସ୍ବାର୍ ଆଉ ମୁଇଁ ଏତେ ବି ବୁଢ଼ୀ ନି ଦିସ୍ବାର୍। ସେ ଯିଏ ବି କହିଛେ, ବୋଧେ ତାକେ ମୋତିଆ ବିନ୍ଦୁ ହେଇଥିବା, ନା ତ ଚାଲିସିଆ ନି ଢାପିଥିବା, ତାକେ ଷାଠିଆ କି ସତରିଆ କି ଅଶିଆ କାଣା ଗୁଟେ ଢାପି ଦେଇଥିବା, ହେଥିର୍ ଲାଗି ସେ ହେନ୍ତା କହିଥିବା। ବିଲକୁଲ, ବିଲକୁଲ ନି ଦିସ୍ବାର୍, ଏଭେ ତ ବିଲକୁଲ ନି ଦିସ୍ବାର୍। ହଁ, ଆଗ କେନ୍ ଭିଡ଼ିଓ, ଆଗ କାଣା ମୁଁ ଭିଡ଼ିଓ ବନାଲା ବେଲପାହାଡ଼ ଆସ୍‌ଲା ଦିନୁ ଷ୍ଟାର୍ଟିଂରେ ବିହା, ହେନ୍ତା ବି ମା ପୁଅ ବାଗି ନି ଦିସୁଁ ବୋ, ଆଏଖ୍ ମାନେ ଖରାପ ହେଇଛେ ଯାର୍ ଯାର୍‌ଟା, ମାନେ ହେନ୍ତା କଥା ଲାଗ୍‌ବ। ଆଉ ମୁଇଁ ଏତେ ଯାଏସି ଫେର୍, ଯେନ୍ଟା ଯାହା ହେବା ଆପଣମାନଙ୍କର୍ ସାଙ୍ଗେ କରବି ସେୟାର। ତ ଚାଲୁନ୍, କଣ୍ଟିନ୍ୟୁ ରଖୁନ୍ ବ୍ଲଗ୍। ସର୍ ସର୍ କେନ୍ତା ଦିଶୁଛେ ବତାବେ। ପୁରା କମ୍ପ୍ଲିଟ୍ ଭ୍ୟୁ ନି ଦେବାର୍, ଆଉ ପୁରା କମ୍ପ୍ଲିଟ୍ ଭ୍ୟୁ ଅଲଗା କେନ୍ଥିରେ ଗୁଟେ ଦେବି। ଏତେ ଅର୍ଡ଼ର ମାରିକି ଆସ୍‌ଲି ତ ପୁରା ଝାଲ୍ ଝୁଲା ଥିକି ଯାଉଛେ। ଆର୍ ମତେ ଆକ୍ଚୁଆଲ ବହୁତ ଅଥା ଲାଗଲାନ, ଅଧାରୁ ପଲାମୁ କି କେନ୍ତା କରମୁ ଯେ କିଏ ଜାନେ। କେଶୁ ଘରେ ଆସ୍‌ମୁ କହୁଥିଲେ, ଲାଇଟିଂ ହେଇଛେ, ନୂଆ ନୂଆ ଦିଶୁଛେ, ତ ସେଟା ମାନେ ଦେଖବାର୍ ଲାଗି। ଆଉ ତାର୍ ଟ୍ୟୁସନ୍ ସରିଲା ବାଦ ପୁରା ଭିଜି। ତ ଚାଲୁନ୍ ଫେର୍ ବାବୁ ଆସ୍‌ଲା ପରେ କଥାବାର୍ତ୍ତା ଟିକେ ହେମା ଆଉ ବ୍ଲଗ୍‌କେ ଏଣ୍ଡ। ଆଉ କେତେଟା କୋଶ୍ଚିନ୍‌ର ଆନ୍ସର୍ ଦେମା। ମତେ ପଚରା ହେଇଥିଲା, ଏ ରେଷ୍ଟୁରାଣ୍ଟ ତମର୍ ଜାଗାରେ କି କାଣା ବୋଲି। ଅଲଗା ଜାଗାରେ ଥୁଡ଼େ, ଅଲଗା ଟାଉନ୍‌ରେ ଥୁଡ଼େ ଏତେ ଜଲ୍ଦି ଜାଗା ଘିନି ଆସି, ହେତେ ମାଲଦାର ପାର୍ଟି ବି ମୁଇଁ ନିସେ, ଏଇଟା ରେଣ୍ଟେଡ୍ ଏ। ଆଉ ନେକ୍ସଟ ହେଲା ଇତାର ଲୋକେସନ୍। ନୂଆ ବସ୍ ଷ୍ଟାଣ୍ଡ ଯେନ୍ ଅଛେ ସୁନ୍ଦରଗଡ଼ରୁ, ସିଆଡ଼ୁ ସିଧା ସିଧା ଯେନ୍ ଟାଉନ୍‌କେ ରାସ୍ତା ଅଛେ, ସେନ ଗଲା ବେଲେ ଜଗନ୍ନାଥ ମନ୍ଦିର ସାମ୍ନାରେ। ଆଉ ଟାଉନ୍‌ରୁ ଯଦି ଆସୁଛନ୍ ନୂଆ ବସ୍ ଷ୍ଟାଣ୍ଡ ଯିବେ ବେଲେ, ନୂଆ ବସ୍ ଷ୍ଟାଣ୍ଡରୁ 300ନୁ 500 ମିଟର ଆଗରୁ ଆମର୍ ରେଷ୍ଟୁରାଣ୍ଟ ଅଛେ। ଓଡ଼ିଆରେ ଲେଖା ହେଇଛେ ଘର୍ ରନ୍ଧା। ତ ମୋଷ୍ଟ welcome. ଯାହାକେ ବି ସ୍ପେଶାଲ ଆମର୍ ବିରିୟାନୀ ଅଛେ, ପତ୍ରପୋଡ଼ା ଅଛେ, ଆଉ ଥାଲି ଆଇଟମ୍ ମାନେ ଅଛେ। ତ ଯାହାକେ ବି ଇଚ୍ଛା ଆସି ପାରବେ। ମତେ ଜଣେ କମେଣ୍ଟ କରିଥିଲା କି, ଶୁଣୁଛ, ଇଟା ତମର ପୁଅ କାଁ ବୋଲି କରି। କି ମତେ ଦେଖିକିରି? ହଁ। ବଏଲେ ମୁଇଁ ଲେଖଲି କି ତୋତେ ଅସିଆ ହେଇଛେ କାଁ ବୋଲିକରି, ଚାଲସିଆର ଡବଲ ଯେନ୍ତା। ପୁଅ ବୋଲେ ଭାଇ। କେନ୍ ଆଡୁ ଦିଶୁଛୁ ଆମେ ଯେ ମୁଇଁ ଏହାଦେ ନି ଜାନି ପାରୁଛେ। ଆଉ ସେ ବିହା ବେଲେ ବାଲ୍। ବିହା ବେଲେ ବି ତମ ପତଲା ଥିଲେ, ହେତିକ ମୋଟା ନି ଥାଏ। ଥିଲି ମୋଟା ଯେ। ସେଟା ବଡ଼ ନାନୀ ଭାଇ ବୋଲୁଥିଲେ ସେତେବେଲେ। ଏହେତେ ବି ବହୁତ ଲୋକ କହେସନ୍ ବି ବାଲ୍। ହଁ, ମିଲାନୀ ଲେଖେ ଦିଶି ତ ବହୁତ ଲୋକ ତ ମିଲାନୀ ବୋଲିକରି ବି ଚମକି ଯାଏସନ୍। ହଁ। ମିଲାନୀ ବୋଲିକି ଜୁହାର କରସନ୍, ସେଟା ସେ ତମ ସାଙ୍ଗମାନେ ବି, ହଁ, ହଁ। ଆ ଘରର ସେ କେନ୍ ମାମୁଁ ଗୁଟେ ଗାଁରୁ ଆଇଥିଲେ ଯେ ସେ ପରେ ହେନ୍ତା ବୋଇଲେ, ହେଟା ଛାଡ଼। ବେଲେ ଇଥିରୁ ଜଣାଗଲା ଯେ ଇଟା ମୋର୍ ପୁଅ ନି ସେ, ଇଟା ମୋର୍ ଶାଶୁ ଆଉ ମୋର୍ ଖୁଡ଼ୀ ଶାଶୁର ବାବୁ ପୁଅ ନା। ମାଖନ୍ ତୁନ୍ ମାନେ, ଆଁଖ୍ ମାନେ ଫୁଟିଥିସି କାଁ ବୋଲସେ ସତେ। କି ବାଲ୍ ମୁଇଁ କଲର୍ ନି କରିଥେ, ପାଚଲା ବାଲ୍ ଥିଲା ଯେନ୍ତା ବୋଇଲେ। ଯେତେ ପାଚଲା ବାଲ୍ ଥିଲେ ହେଲେ ହୋ। ଏଟା ଗୁଟେ କଥା ବୋଲି କଥା ଜଣେ କହେବ। ଏମାନେ କିଛି ବି କହେସନ୍। ଯାହାକେ କହେବାର୍ କଥା ତ ନି କହିପାରନ୍। ଯେନ କୁତକୁତେ ହେଇପାରମୁ ବୋଲସନ୍, କହେସନ୍। ଆର୍ ମୁଇଁ କେନ୍ତା ଚାଁସସି ଯେ ନି ଜାନି। ଏବେ ଟିକେ ଛାଡ଼ି ଦିଛେ। ହଁ, ସତ୍ କଥା ଯେ। ନାଇଁ, ଇନ ୟୁଟ୍ୟୁବ୍ ବାହାରେ ମୋର୍ ଅଲଗା ବି ପର୍ସନାଲିଟି ଅଛେ। ମୁଁ ଗୁଟେ ଜାଗାର ଓନର୍, ଏମାନଙ୍କର ଲେଖେ ଥୋଡ଼େ ହେଇପାରବି, ନିଜର ଇଜ୍ଜତ ବି ତ ଅଛେ। ଇଜ୍ଜତ ପକେଇକରି ତ ଭିଡ଼ିଓ କରବାର୍ ନି ନା ଆମକୁ। ଆମର୍ ରେସପେକ୍ଟ, ଆମର୍ ସବୁ ଜିନିଷ୍, କଲଚର୍ ସବୁକେ ଜୁଗେଇକରି ଆମେ କରମୁ ଭିଡ଼ିଓ ଯେତେ ପାରମୁ। ତା ବୋଲି ଭିଡ଼ିଓ କରୁଛୁଁ ବୋଲି କିଛି ବି। କିଛି ବି। କିଛି ବି। ତ ଏତ୍କି ହିଁ ଥିଲା ଆଜିର୍ ବାତଚିତ୍। ଆଉ ଏହେଦେ ଟିକେ ଖାଲି ଅଛେ, ଅର୍ଡ଼ର ନାଇନ, ନା ଜୋମାଟୋ ଅଛେ ନା ଟେବୁଲ୍, ପୁରା ଧୁର୍ ଧୁର୍ କରି ପଲେଇ ଆସନ୍, କେନ ଦିସନ୍ ଧୁର୍ ଧୁର୍ କରି ପୁରା ଖାଲି କରିକରି ପଲେଇ ବି ଯାଏସନ୍। ଏଦେ ଖାଲି ଅଛେ, ତ ଟିକେ ଫେର୍ ଭ୍ଲଗ୍‌କେ ଏଣ୍ଡ କରବାର୍ ଲାଗି ପଲେଇ ଆସ୍ଲି। ବାହାରର୍ ମୌସମ୍ ଦେଖଉଛେଁ, ପୁରା ଅନ୍ଧାର କରିଦେଲାନ, ସକାଲୁ କରୁଥିଲା, ଦେଖୁନ୍ କେତେ ଖରା। ଆଠ ପ୍ଲେଟ୍ ଖଣ୍ଡେ। ତ ଚଲୋ, ଆଜିର୍ ଭ୍ଲଗ୍‌କେ ଇନ ରଖମା, ଫେର୍ ଭେଟ୍ ହମା କାଲି ଆଉ ଗୁଟେ ଫ୍ରେଶ୍ ଭ୍ଲଗ୍‌କେ। ଅର୍ଡ଼ର ଦେଇଦେଲେ ଆର୍ କାହିଁ ଭାଗିଦେଲେ ବା? 5 ମିନିଟ୍ ବୋଇଲି। ଚଲୋ, ରହେଲି, ଜୁହାର।